କାଁ ହେଲା? କାଁ ହେଲା? हाय दोस्तों, आप सभी का स्वागत है କାଣା ଏଟା? ଡଲି ବ୍ଲଗ୍ସ पर। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ଭଲରେ ଥିବେ। ଆମେ ମାନେ ବି ଭଲରେ ଅଛୁଁ। ମା କାହିଁ ଗଲେ ବେଟା? ହେଁ? ହେଁ? କାମ କରି ଯାଇଛନ୍। କେନେ କାମ କରୁଛନ୍? ତ ଭାଇମାନେ, ଆମର୍ ଭିଡ଼ିଓକେ ଏତ୍କି ଭଲ୍ ପାଇବା ଦେବାଲୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆମେ ମାନେ ଭାବି ନାଇଥାଇ କି ଆପଣ ଆମର୍ ଭିଡ଼ିଓକେ ଏତ୍କି ଭଲ୍ ପାଇବା ଦେବେ ବୋଲିକିରି। ତ ଏବେ ସକାଲ ହେଇଛେ, ସକାଲର୍ 8 ବଜିଛେ, ଦେଖି ପାରୁଥିବେ। ଏନ୍ତା ଅଛେ କିଛି ସକାଲର୍ ନଜାରା। ତ ମା କେନେ ଅଛନ୍ ବେଟା? ମା କେନେ ଅଛନ୍? ହା, ହା, ଦେଖ, ପଛଆଡ଼େ ଅଛନ୍ ମା, ହା, ହା, ଦେ। ଦିଶୁଛନ୍? ନି ଦିଶବାର୍। ଯିମା, ମା ନିକେ ଯିମା। ତ ଏବେ ଯାଉଛୁ ଆମେ ଅମରର ମା ନିକେ, ନା ବା? ଅମରର ମା ନିକେ ଯାଉଛୁ। ଦେଖ ତ ବେଟା, କେନେ ଅଛନ୍ ଦେଖ ତ। ହା, ଦେ, କାମ କରୁଛନ୍ ନା ବା? ଦେଖଲ? ତ ସବୁଦିନ ଲେଖା ଆମେ ପଲେଇ ଆସିଛୁ ଆମର ବାଏର୍ ନିକେ କାମ କରି, ଲଟା ଘିଚି। ଦେଖିବ ତ କେନ୍ତା ଲାଗୁଛେ କାମ କରି ବତ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ, କାମ କଲେ ଭଲ୍ ଲାଗୁଛେ ପୁରା, ଦେଖୁଛ? ତ ଜଲ୍ଦି ଜଲ୍ଦି କାମ ସାରିକିରି ଆମେ ଯିମା ଆଜକା ଜଙ୍ଗଲ। ଆଉ ଭିଡ଼ିଓକେ ଦେଖବେ, ସ୍କିପ୍ ନି କରବେ। ମୁଇଁ ଜଙ୍ଗଲ ପତର ତୁଲି ଯିମା, କାଏଁ ଖାଇବାର୍ ଲାଗି ଆମର୍ ତୁନ୍ ଖାଇବାର୍ ଲାଗି ପତର ନିନ। ତ ପତର ତୁଲିକିରି ଆନମା ଜଙ୍ଗଲରୁ। କାମ ସାରି ଜଲ୍ଦି ଯିମା ନା? ହଁ, ହଁ। ଠିକ୍ ଅଛେ। ଫାଇନାଲି ଦୋସ୍ତ, ଆମର୍ କାମ ଏବେ ସରି ଯାଇଛେ। ଦେଖୁଥିବେ କେନ୍ତା ପୁରା ଚାତର କରିଦେଇଛୁ ପୁରା ଲଟା ଘିଚି ଘିଚିକିରି। ସବୁ ହାଥର କମାଲେ। ଆଉ ଇଆଡ଼େ ଦେଖୁଥିବେ ମୋର୍ ମ୍ୟାଡ଼ାମକେ, ହି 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 କରୁଛନ୍। କାଣା କରବେ, ଖାଲି ଦାଁତ ଦେଖେଇ ଜାନବେ ନା, କାଣା କରବେ କହୁନ୍। ଖରା ଥି ପୁରା କାମ କରି କରି ପୁରା ବିଲେଇ ହେଲେନି, ଦେଖୁନ୍ ଟିକେ। କେନ୍ତା ବିଲେଇ ଲେଖି ଦିଶୁଛନ୍ ଦେଖୁନ୍। ତ ଏବେ ହାତ ଗୋଡ଼ ଧୁଇ ପକାମା, ତାପରେ ଯିମା ଆମେ ଜଙ୍ଗଲ। ଚାଲ, ହାତ ଗୋଡ଼ ଧୁଇ ପକାମା। ତ ଫାଇନାଲି ଆମେ ବାହାରିଛୁଁ ଜଙ୍ଗଲ ଦି ପତର ତୁଲି ଯିବାର୍ ଲାଗି। ତ ଦେଖି ପାରୁଥିବେ ଆମର୍ ରୋଡ ଇଟା, ଅମନ ଆସୁଛେ, ଜଲ୍ଦି ଆସୁଛେ। ଆଉ ଗୁଟେ ଜିନିଷ ଆପଣଙ୍କୁ ଦେଖଉଛେଁ, କୁର୍ଲୁ ଗଛ୍। ଇଟା ଦେଖୁନ୍, ଇଟା କୁର୍ଲୁ ଗଛ୍ କହେସନ୍, ଆମର୍ ଘର୍ ପାଖେ ନ ଅଛେ ଇଟା। ଆଉ ଆମର୍ ଘର୍ ତ ନି ଦିଶବାର୍, ଜଷ୍ଟ ପଛ୍ ଆଡ଼େ ଅଛେ ଇଟା। ଠିକ୍ ଅଛେ, ଚାଲ। ଏଇଟା ଚାଲ, ଦେଖି ଦେଖି ଚାଲ, କାଦୁଅ ଅଛେ। ଆଡ଼େ ଚାଲ। ବାଟ ଦେଖିକି ଚାଲ। ଅମନ ପାପୁ ଯା। ତ ଖରା ଯେ ମୁଡ଼କି ହେଲାନ, ବହୁତଟେ ଖରା ଚିଆଲାନ। ଆମର ଗୁଟେ ଭାଇ କମେଣ୍ଟ କରିଥିଲେ ଗଲା ଭିଡ଼ିଓରେ କି କାମ ଛାଡ଼ିଦେଲ କେଁ ଭାଇ ବୋଲିକିରି। ତ ସେ ଜାନିଥିଲେ ମୋର୍ ଗୁଟେ କାମ କରୁଥିଲି ବୋଲିକିରି। ତ କାମ ତ ଛାଡ଼ିଦେଲି ମୁଇଁ, କାମ ନି କରବାର୍। ଗୁଟେ ହେନ୍ତା କିଛି ପ୍ରୋବ୍ଲେମ୍ ହେଲା ବୋଲି କାମ ଛାଡ଼ି ଲାଗଲା ମତେ। ଆପଣଙ୍କୁ ଆଘର୍ ଭିଡ଼ିଓ ସେ କହେବି କାଣା ପ୍ରୋବ୍ଲେମ୍ ହେଲା, କାଣା ନାଇଁ ଯେ। ହଁ, କହ ତ ବେଟା। କାଇଁ ଯାଉଛୁ ଆମେ? ଜଙ୍ଗଲ ଯାଉଛୁଁ, କାଁ କରି? ତ ଦେଖି ପାରୁଥିବେ, କିଛି ପ୍ରକାରର ସିନ୍ ଅଛେ ଆମର୍, ମସ୍ତ ନଜାରା ଅଛେ। ଭିଡ଼ିଓକେ ସ୍କିପ୍ ନି କରବେ, କଣ୍ଟିନ୍ୟୁ ରହେବେ। ଆପଣଙ୍କୁ ଅମନ ପାପୁ ଯା, ପାପୁ ଯିବା। ହଁ, ପାପୁ। ପାପ କର୍ମା ଆମର ଅମନ କି ନା ବେଟା? ପାପ କର୍ମା, ପାପ। ତ ଏଇଟା ଆମେ ଏଣ୍ଟ୍ରି କଲୁ ଏବେ ଆମର ମିନି ଫରେଷ୍ଟରେ, ମାନେ ଛୋଟିଆ ଜଙ୍ଗଲରେ। ଗୋଟେ ବାଟେ ବାଟେ ଚାଲ। ଯେନ୍ଥି ତଲାସ ଲାଗି ଆସିଥିଲୁ, ସେ ତଲାସ ମିଲି ଯାଇଛେ ଆମକୁ, ସରଗି ପତର। ତୁଲ, ତୁଲ। ନିତିନ ତୁଲ ବେଟା, ତୁଲ, ତୁଲ। ଜଲ୍ଦି ଜଲ୍ଦି ଯିମା ଘର୍। ଭଲ୍ ଭଲ୍ଟା ତୁଲବୁ, ପିଠା ପୁଡ଼ାମା। ତ ନେକ୍ସଟ ବ୍ଲଗ୍‌ରେ ସରଗି ପତରରେ କେନ୍ତା ପିଠା ପୋଡ଼ା ହେସି, ସେ ଜିନିଷଟା ଆପଣମାନଙ୍କୁ ସେୟାର କରବାର ଅଛେ। ସେଥିର୍ ଲାଗି ଆସିଛୁ ଆମେ ପତର ତୁଲି। ଡଲି କଲେକ୍ଟ କରୁଛନ୍ ପତର, ଆଉ ମୁଇଁ କଲେକ୍ଟ କରୁଛେଁ କାଠ। ଦେଖିପାରୁଥିବେ, କିଛି ଏନ୍ତା ପ୍ରକାର ଦିଶୁଛେ ଆମର ଜଙ୍ଗଲ। ଯଦି ଆମର ଭିଡ଼ିଓ ଭଲ୍ ଲାଗୁଛେ ହେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। କାଁ ହେଲା? କାଁ ହେଲା? କାଁ ହେଲା? କାଁଟେ ସର୍ ସର୍ କଲା ଗୋ ଏନେ, ବୁଦା ଥି, ସାପେ କି କାଁଟେ କି କାଁଟେ, ଭାଲୁ କାଁଟେ। ଭାଲୁ କାହିଁ ହେବା ଏମିତି? ହଉ, ସାପ ହେଇଥିବା। ସାପ ସର୍ ସର୍ କରସେ। ପାଗଲ ହେଲ। ଆଉ କାଁଟେ ହେବା? ବୁଦା ଥି। କୁକୁର ମାକର ହେଇଥିବେ। କାଇଁ ଡରୁଛୁ, କାଇଁ ଡରୁଛୁ? ତ ସରି ଯିବାରଟେ କଥା ନା। ଇଦି ସେ କୁକୁର ଗୁଟେ ବୁଦା ଭିତରେ ଢୁକିଥିଲା, ଡରି ଯିବାରଟା ମହା ମୁସ୍କିଲ ରେ। ତ ହେନ୍ତା କିଛି ନି ହେ। କୁକୁର ଗୁଟେ ବୁଦା ଭିତରେ ଥିଲା, ସର୍ ସାର୍ କଲା ବୋଲି ଡରିକି ପଲେଇ ଆସଲେ। ଭିଡ଼ିଓ କଣ୍ଟିନ୍ୟୁ ରଖୁତ୍। କାଠକେ ବାନ୍ଧ, ଜଲଦି ଯିମା। ତ ଆମେ ଏବେ କାଠକେ ବାନ୍ଧିକିରି ଘରକେ ବାହାରମା। କେତେ ପତର ତୁଲଲ? ତୁଲିଛେଁ ବେଗେ। ତ କାଲି ପିଠା ହେବା ନା ମସ୍ତ? ହଁ। ଦିଦି, ଖାଇବୁ ବେଟା? ହଁ। କେତେଟା ଖାଇବୁ? ଖାଇସି। ଅମନୁ, ତମେ କେତେଟା ଖାଇବ ଗୋ? ତିନିଟା। ତିନିଟା ଖାଇବ? ମୁଇଁ 10ଟା। ତ ଏବେ ଆମେ ବାହାରିଛୁଁ ଘର୍। ନା ବେଟା, ଘରକେ ଯିମା ନା? ଡର ଲାଗିଯାଇଥିଲା ନା, ବିଶ୍ୱାସ କର ପୁରା, ଯେନ୍ ହିସାବରେ କୁଦି କୁଦି ଆସଲେ ଯେ। ତ ଠିକ୍ ଅଛେ, ଚାଲ ଘରେ ଭେଟ ପଡ଼ମା। ଏବେ ପହଞ୍ଚି ଯାଇଛୁ ଆମର୍ ଘରକେ। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକି ଯେନ୍ତା ହେଲେ ଜଣାବେ। फिर मिलेंगे एक नए ब्लॉग के साथ, तब तक के लिए बाय।